ଗ୍ୟାରେଣ୍ଟି ସୁନା ଦେଖିଛ? ଗ୍ୟାରେଣ୍ଟି ସୁନାରେ କେନ୍ କଲର ଚଢ଼ା ହେଇଥିସି? ସୁନାର କଲର। ହେଟାକେ ବିଦ୍ୟୁତ ପ୍ରଲେପନ ଦ୍ୱାରା କରାହେସି। ଇହାଦେ ଯେନ୍ଟା କର୍ମା ସେଟା ହେବା ବିଦ୍ୟୁତ ପ୍ରଲେପନ। ହଁ। ଇଟା କାଣା ନେଇଛେ? ଷ୍ଟିଲ୍। ଷ୍ଟିଲ୍। ଇଟାକେ କାଣା ବୋଲସନ୍? ଇଟାକେ ଏନ୍ତା ଚେପନା ଥି, ଗୁଟେ ଚେପନା ଥି ଏନ୍ତା କରି କପର ଭିତରେ ବୁଡ଼ାମା। ହେଲା? କାହାକେ? ଷ୍ଟିଲ୍। ତେହେରୁ ଆଉ ଗୁଟେ ଚେପନା ଥି କାଣା କର୍ମା? ଯେନ୍ ଆମର କପର ତାର, ଇ ତାରକେ ବୁଡ଼ାମା। ହେଲା? ହେଲା? ଏନ୍ତା କରି ରଖଲି, ଗୁଟେ ଚେପନା ଇ କପରକେ ବୁଡ଼ାଲି ଦେଖ। ବୁଡ଼ାଲି, ଇଟାକେ ଚେପେଇ ଦେମି। ଚେପାଲି। ଇହାଦେ କାଁ କରମି? କପରକେ ପଜିଟିଭରେ ଆରୁ ଷ୍ଟିଲକେ ନେଗେଟିଭରେ। ଇନେ ଦେଖ, ଦେଖ। କେନ୍ତା କଲର ହେଇଛେ? ଇଟା ଆଗରୁ କେନ୍ କଲର ଥିଲା? ଷ୍ଟିଲ୍। ଷ୍ଟିଲ୍। ଇହାଦେ କେନ୍ କଲର ହେଇଛେ? ତମ୍ବା। ତମ୍ବା। ଇତାନୁ ଇଟା ଧୀରେ ଧୀରେ ଇହାଦେ ସରତେ ଲିଖବା ଦେଖ। ଇଟା ଯେତ୍କି ଥିଲା, ତାନୁ ସରି ଯାଇଥିବା ଇଟା। ଇଟା ଆର୍ ଟିକେ ମୁଟା ଥିଲା, ହେଲା? ଧୀରେ ଧୀରେ ସରି ସରି ଇତାନୁ କେନ୍କେ ଗଲା? ଷ୍ଟିଲ୍। ଇତାନୁ ଇତାନିକେ ଗଲା। ହେନ୍ତା ସୁନାରଟା ଯେନ୍ଥିରେ ବନାସନ୍ ନି, ଖାଲି ସୁନା ଟିକେ ରଖିଦେସନ୍। ଆର୍ ସୁନାନୁ ଧୀରେ ଧୀରେ ଯାଇକିରି ରଙ୍ଗ କେନୁ ଉପରେ ପଡ଼ବା? ଷ୍ଟିଲ୍। ଆର୍ ଗ୍ୟାରେଣ୍ଟି ସୁନା। ଏନ୍ତା କରି ଗ୍ୟାରେଣ୍ଟି ସୁନା ବନାହେସି। ଜାନି ପାରଲ?